ଟିକେ ଗୋ ଶୁଣ। ପ୍ରଶ୍ନ ଏକ ପଚାରୁଛି, ଦେବ ଗୋ ପ୍ରମାଣ। ଆରେ ସଭାରେ ତ ଶୁଣିବେ ମୋର ମା ଭଉଣୀ ମାନ। ସଭାରେ ତ ଶୁଣିବେ ମୋର ଗୁରୁଜନ ମାନ, ହୋ ଗୁରୁଜନ ମାନ। ସଭାରେ ତୁମେ ଦୂତୀ ଦେବ ତ ପ୍ରମାଣ। ସଡ଼କ ଦମ ରହିଯିବ ରେ ସୁନା, ପୁରା ଚାପି ହେଇଯିବ। କାଣା ଭାବୁଛୁ ନିଜକେ ତୁଇ? ଯାଇଥିଲେ ପଟି ହେଇଯିତା। ଏତେ ତତେ ଭାବବାର ବି ନି ପଡ଼ିଥିତା। ସେଥିଲାଗି ମୋର ସଭା ମଣ୍ଡଳୀର ଆଜ୍ଞା ମାନେ, ଆଜି କୃଷ୍ଣ ପ୍ରଶ୍ନ କରୁଛନ୍ ଦୂତୀକୁ। ଶୁଣ, ଶୁଣ, ଶୁଣ ଗୋ ମୋର ଦୂତିକା ଗୋ ଶୁଣ। ପ୍ରଶ୍ନ ଏକ ପଚାରୁଛି, ଦେବ ଗୋ ପ୍ରମାଣ। ସଭାରେ ତ ଶୁଣିବେ ମୋର ମା ଭଉଣୀ ମାନ। ସଭାରେ ତ ଶୁଣିବେ ମୋର ମା ଭଉଣୀ ମାନ, ହଁ ମା ଭଉଣୀ ମାନ, ହଁ ମା ଭଉଣୀ ମାନ। ପୁରା ଲକ୍ଷ୍ୟ ରଖି ଡଁଡ଼ କର। 30,000 ଟଙ୍କା ଦେଇଛନ୍ ମୋର ଭାଇମାନେ। ଡଁଡ଼, ଡଁଡ଼ ହିସାବରେ କର। ଆଜି ଗୁଟେ ସମ୍ବଲପୁରୀ କୁହାଯିବ ନାହିଁ। ସଭାରେ ତୁମେ ଦୂତୀ ଦେବ ଗୋ ପ୍ରମାଣ। ସଭାରେ ତ ଶୁଣିବେ ମୋର, ସଭାରେ ତ ଶୁଣିବେ ମୋର, ସଭାରେ ତ ଶୁଣିବେ ମୋର, ସଭାରେ ତ ଶୁଣିବେ ମୋର ମା ଭଉଣୀ ମାନ। ଗୀତ ଗାଉଥିବ, ରୁଚିକର ଲାଗୁଥିବାର କଥା। ଆରେ ସେ ବିଷୟବସ୍ତୁ ଜାନ କି ନାଇଁ ଜାନ ହୋ? ଗୀତ ଗାଉଥ, ସୁନ୍ଦର ଦିଶୁଥ, ତେବେ ଲୋକ ଦେଖବେ। କାଁ ବୋଲଛନ୍ ଆଜ୍ଞା? ହେଲେ ଆଜି ପ୍ରଶ୍ନ କାଣା ପଚାରମି? ଆରେ ଦୂତୀର ଯୁଡ଼େ ପିଲା ବୋଲି ସମସ୍ତେ ଜାନିଛ ଇନେ। ସେ ଦୂତୀର ଯୁଡ଼େ ପିଲା କିଏ କିଏ ଆଜ୍ଞା? ଉଦ୍ଧବ ଆର୍ କଲ୍ୟକାର। ହେଟା ନାଇଁ ପଚରେ ଆଜ୍ଞା। ଅନେକ ଦୂତୀ ମାନେ ହେଟା କରୁଛନ୍। ହେଟା ନାଇଁ ପଚରେ। ଛୋଡ଼ ପୁତ୍ର କଥା ମତେ ଦେବ ତୁମେ କହି। କାଁ କାଁ ନାଁ ଦେଇଥିଲୁ ଗୋ ନାଗରୀ? ତୋର ଭେଜା ଉଡ଼େଇ ଦେମି ରେ ଧନ। ହେ ଟୁପୁର ଭୁସୁର, ଟୁପୁର ଭୁସୁର, ହେ ଟୁପୁର ଭୁସୁର ତୋର ଦିନ ପଲେଇ ଯିବା। କାଁ ବୋଲଛ ଆଜ୍ଞା ମାନେ? ଦୂତୀର ଛଅଟା ପିଲା ଅଛେ, ଯେ ସେ ଛଅଟା ପିଲା ନାଁ କାଁ କାଁ? କାହାର ଔରସରୁ ପାଇଛେ? ଲୋକ ତ ଚିହ୍ନିଛେ ବୋଲି ଆଜି ଆଇଛେ। ଛୋଡ଼ ପୁତ୍ର କଥା, ଇ ଢୁଲିଆ କାହିଁ ଗଲା ବୋ? ଏ ବୁଆ, ଇଟା ସୁରୁବାତ ଗୋ ବୁଆ, 25-27 ତାରିଖ ତକ ପ୍ରୋଗ୍ରାମ ଅଛେ। ଫେର୍ ଆଜି ଗୁଟେ ଚାରି ପାଞ୍ଚ ରଖିଦେଇଛେଁ ଫେର୍। ଭେବଲେ ଯିବୁ ରେ ମୋର ଦଦା। ଛୋଡ଼ ପୁତ୍ର କଥା ମତେ ଦେବ ତୁମେ କହି। କାଁ କାଁ ନାଁ ଦେଇଥିଲୁ ଗୋ ନାଗରୀ? ସଭାରେ ତ କହିଦେବ ତୁମେ ଦୂତୀ ଗୁରି। ସଭାରେ ତ କହିଦେବ ତୁମେ ଦୂତୀ ବୁଢ଼ୀ, ତ ତୁମେ ଦୂତୀ ବୁଢ଼ୀ, ତ ତୁମେ ଦୂତୀ ବୁଢ଼ୀ। ଗୁଟେ ଜାଗାରେ ରହିଯିବ, ଇଆଡ଼େ ପ୍ରବେଶ ନାଇଁ କରିପାର। ନାଇଁ ଯାଏ, ଏ ତ ଭେଲକା ହେଲାନ। ଏ ତ ଭେଲକା ହେଲାନ ଦାଦା। ନାଇଁ ବବୁଆ, ମତେ କେନ୍ତା କରି କଲା? ମତେ କେନ୍ତା କରି କରିଛନ୍ ପ୍ରଶ୍ନ? ଦୂତୀ ଛାଡ଼ ପୁତ୍ରର କଥା କହେବେ। ମୁଇଁ କନି ବୋଲିକିରି ମତେ ଫେର କରୁଛ ଯେ ମୁଇଁ କେତେଟା ତମକୁ ପଚରାଲି? ନାଇଁ, ନାଇଁ। ହେଁ? ତମରଟା ଦିଲ, ହଁ। ଆର୍ ଆମରଟା କ୍ରିକେଟ। ଆଗ ଆସ ଗା, ଖେଲବ, ଆସ ଗା। ଖେଲବ। ଆମର ପିଲା ଆସ, ଖେଲବ। ନାଇଁ, ତମେ ନାରୀ ମାନେ ନ ଖାଉଛ। ଆର୍ ଆମେ ପୁରୁଷ ମାନେ ଖାଉଛୁ ଭାରି। ନା, ଆମେ ଖାଉଛୁ ଭାଇ। ଛାଡ଼ ପୁତ୍ର କଥା ମତେ ଦେବ ତୁମେ କହି। କାଁ କାଁ ନାଁ ଦେଇଥିଲୁ ଗୋ ନାଗରୀ। ସବାର କହିଦେବ ତୁମେ ତ ବିଚାରି, ତ ତୁମେ ତ ବିଚାରି। ପୁରାଣରେ ପ୍ରମାଣ ଦେବ ଯେ ଦୂତୀର ଛଅ ପୁତ୍ର, ଛଅଟା ପିଲା କେନ୍ ଅଛନ୍। ସଭାରେ କହିଦେବ ତୁମେ ଦୂତୀ ଗୁରି। ସଭାରେ ତ ଶୁଣିବେ ମୋର ମା ଭଉଣୀ ଭାଇ। କହ, କହ। ନାହେଲେ ଇନର ତେତେଲ ଫଲି ଯେ ଖୁଆମି ତତେ। କହ। କହ। ନାଇଁ କହେଲେ କାଁ କାଁ କରବୁ କେଁ? ହୋ, ହେ କହ, କହ କରୁଛେ କାଁ? କାଣା ନାଇଁ କହେଲେ କାଁ କାଁ କରବୁ? ବୋଇଲେ ନି କହେଲେ କାଁ କାଁ କରବୁ? ପରର ଝି ବହକେ ଧରମାର ନାଇଁ ନ, ଦେବ ବୋଲେ ଦିଅ, ନାହେଲେ ନୁହିଲା। ଦେବ ବୋଲେ ଦିଅ। ଥାଉ, ପରର ଝି ବହକେ କାଁ ଧରମାର କରମୁ ଆମେ? ନାଇଁ ଗା ବୁଆ, ଦେବ ବୋଲେ ଦିଅ। ବୋଲେ କେନ୍ତା ହଉଛେ? ଆରେ ତୁମେ ବୋଲେ ଖୁଜେଇ ହଉଛ ମତେ। ମୁଇଁ ଖୁଜଉଛେ? ଆରେ ମୁଇଁ ତ ମୋର ହିସାବରେ ଶୁଇଛେଁ, ତ ମତେ ଖୁଜଉଛ ବୋଲେ ଚେତମି ନି ମୁଇଁ। ଆହା, ମନେ ଜାନିଛୁ। ନାଇଁ ଗୋ, ତୋର ଚାଷୀର ମୁଖ ଗୋ। ନାଇଁ, ନାଇଁ, ତୋର କଥା କେରେ ବା, ଟୋଚୋ, ଟୋଚୋ ଲାଗୁଛେ। ଆହା, ମା ଗୋ। ମା ପର ମିଟୁ ଅଖା। ମିଟୁ ଅଖା ନି, ଶେଷଦେବ କେ ଯେ ଦେଖସି ଛନେ ରହବା। ଶେଷଦେବ କୃଷ୍ଣ କେ ଯେ ଦେଖବା, ଆରେ, ଶଳା କେ ସାଜିଛେ ବୋ ବଲବା। ଭେଜାଲ ନି ହୋ, ଭେଜାଲ ନି କର, କହ। ଭେଜାଲ ନି କରମା। ବୁହା ଗୋ। ଭେଜାଲ ବୋଲେ କେନ୍ତା ଟାଇପ୍ ସେଟା? ଭେଜାଲ ବୋଲେ ଯାହା କଥା ନି କହ, ମୁଇଁ ଯାହା ପଚାରେ ଯା କହ। ଏ ବାତି ଯାଇ ବୋଲେ କହ। ଭେଜାଲ କର। କାଁ ବୋଲଛୁ ବୁଆ? ଜାନିଛୁ ବୋଇଲେ ତ କହେବୁ। ହେ ତୋର ସାଣ୍ଡାକେ ଧର। ତୋର ଗୀତ ବି ଗାଇମି, ହେଁ? ମାମୁଁ ଗୋ। ହଁ, ହଁ। ଆଗୋ ଯାହା ବୁଝା ଗଲା, ହେ ଶ୍ୟାମ ସୁନ୍ଦର, ହେ ଧୀରେ କର ହେ ଶ୍ରବଣ। ମାମୁଁ ଗୋ, ଆଗୋ ଛାଡ଼ ପୁତ୍ର ମୁଇଁ ବୁଝାଇ କହିବି, ହୁଦେ କରି ଶୁଣ ଜ୍ଞାନ କଲା କାନ। ପୁରାଣେ ଯାହା ପ୍ରମାଣ। ତେତେଲ କାଁ ଖାଇବୁ, ଖଟା ଖାଇବୁ। ମାମୁଁ ଗୋ, ଆଗୋ ଯାହା ବୁଝା ଗଲା, ହେ ଶ୍ୟାମ ସୁନ୍ଦର, ଧୀରେ କର ହେ ଶ୍ରବଣ। ଇ ଛାଡ଼ ପୁତ୍ର ମୁଇଁ ପାଇଛି କହ୍ନାଇ, ଶୁଣ ହୁଦେ କରି ଜ୍ଞାନ ବାପ ଧନ। ମାମୁଁ ଗୋ, ସବୁ ଦୂତୀକେ ପଚରାସନ୍ ଯୁଡ଼େ। ସେଥିଲାଗି ଆଜି ଯୁଡ଼େ ନି ପଚରେ ବଇନେ, ଆର୍ ଛଅଟା ପଚରେଇଛେ। ମତେ ପଚରେଇଛ ଛଅଟା। ଆଜ୍ଞା। ସତେ? ହଁ। ଶୁଣୁଥ କ୍ୟାଁ କେନା ଯେ ମାମୁଁ ଗୋ, ଆଗ କାରରିର ଆକାର, ଆକାର ଯେ ମନ ଈଶ୍ୱର ବର୍ଣ୍ଣ ବିଶିଣା। କାର ନିରାକାର, ଆକାର ଯେ ମନ ଈଶ୍ୱର ବର୍ଣ୍ଣ ବିଶିଣା। ବାପ ଧନା ଶୁଣ ହୁଦେ କରି ଜ୍ଞାନ। ମାମୁଁ ଗୋ, ସେହି ଛଅ ପୁତ୍ର ମୋର୍ ପାଖେ ନାଇନ। କେନେ ଅଛନ୍? ସେମାନେ କେନେ ଅଛନ୍ ଜାନିଛ? କେନେ ଗୋ? ହେଲେ କେବଳ ଅଛନ୍ ଯୁଡ଼େ। ଯୁଡ଼େ ବଏଲେ? ଯେନ୍ଟା କି କହୁଥିଲେ ଉଦ୍ଧବ ଆର୍ ଖଲ୍ୟକାର। ହଁ। ପିଲା ଛୁଆ ଛଅଟା ଅଛନ୍, ସେମାନେ ଛଅଟା ମୋର୍ ପାଖେ। ଟିକେ ଚେଞ୍ଜ କର, ଆଉ ଗୁଟେ ଅଛେ କଲର୍ସ ଦେଇ ଦିଅ। ଦୁଇଟା ଖାଲି ବାଚିଛନ୍। ଗାଇମି ଆଜ୍ଞା, ଟିକେ ପ୍ରଭୁ, ପ୍ରଭୁ, ବସୁନ୍ ଟିକେ ମାନ୍ୟବର ମହୋଦୟ। ହେଲେ ବାବୁ ଗୋ, ସେମାନେ କାର୍ ସାଙ୍ଗେ ଅଛନ୍, କେନ୍ ଜାଗାରେ ଅଛନ୍ ଜାନିଛ? କାଁ ହେଲା ଯେ? କହ ଗୋ। ଆଗୋ କୃଷ୍ଣଙ୍କର ସୁପୁତ୍ର ମୁଁ ପାଇଛି, ଛଅ ପୁତ୍ର ମୋର ଜାଣ। କୃଷ୍ଣଙ୍କର ଛଅ ପୁତ୍ର ମୁହିଁ ପାଇଅଛି ଗୋ ମହାନ। ଯମୁନା ଜଳରେ କ୍ରୀଡ଼ା କରୁଛନ୍ତି, ଏ ଯମୁନା ଜଳରେ କ୍ରୀଡ଼ା କରୁଛନ୍ତି, କୃଷ୍ଣ ସାଙ୍ଗେ ମିଶିଣ କଲା କାହ୍ନୁ। ଉଦ ପ୍ରଥେ ଦେଇ ଶୁଣା। ସେ ଛଅ ପୁତ୍ର କୃଷ୍ଣଙ୍କର ବ୍ରହ୍ମରୁ ଜନ୍ମ ହେଇଥିଲେ। ଆଜ୍ଞା। ସେ ଛଅ ପୁତ୍ର ହଉଛନ୍ ସବୁବେଲେ ଯମୁନାରେ କୃଷ୍ଣଙ୍କର ସାଙ୍ଗେ ସବୁବେଲେ କେଲି କରୁଛନ୍। ଆର୍ ଇହାଦେ ଯେନ୍ଟା ଅଛନ୍ ଯେ ସେମାନେ ପୂର୍ବ ସାବ୍ୟ ଛଅ ଋଷି ହେଇକରି ଅଛନ୍। ଇଟା କେନ୍ ପୁରାଣର କଥା? କେନ୍ ପୁରାଣ ବୋଲଛ? ହଁ। ମାମୁଁ ଗୋ, କେଉଁ ପୁରାଣ ଅଛେ? ଆଗୋ ଗୋପନୀଳ ଗୀତା ଠାରେ ଗୋ ଅଛଇ, ଏହା ବିଷୟ ଗୋ ଜାଣ। ଗୋପନୀଳ ଗୀତା ଠାରେ ଗୋ ଅଛଇ, ଛଅ ପୁତ୍ରର ପ୍ରମାଣ। ହୀନ ନରୋତ୍ତମ କହିଲା ବୁଝାଇ, ହୀନ ନରୋତ୍ତମ କହିଲା ବୁଝାଇ, ଶୁଣୁଥା ଦେଇ ମନ ବାପ ଧନ। ଏହା ଅଟେ ସତ୍ୟ ପ୍ରମାଣ। ବୁଆସେନ ବନେ କମିଛନ୍ ବୋ। ଆସ। ମୋର୍ ଧନକେ କେତେ କଥା କହେସି।